ହାଇ ଫ୍ରେଣ୍ଡସ୍, ନମସ୍କାର ସମସ୍ତଙ୍କୁ ମୋର ଜୁହାର। ଜୟ ମା ସମଲେଇ। ସମସ୍ତଙ୍କୁ ମୋର ହ୍ୟାପି ଦୀପାବଲି। ଆଉ ସମସ୍ତେ ଆଜି ଖୁସିନେ ରହିବେ ବୋଲି ମୋର ଆଶା। ଭଗବାନ ମୁଇଁ କାମନା କରୁଛେଁ କି ସମସ୍ତଙ୍କର ଘରେ ଆଜି ଦୀପ ଜଲୁ ଆଉ ସମସ୍ତେ ଆଜି ଗରିବ ନୁ ଦୁଖୀ ନୁ ସମସ୍ତେ ବଡ଼ ଲୋକ ହଉ, ଗରିବ ହଉ, ଯେ ବି ହଉ, ଆଜି ସମସ୍ତଙ୍କର ଜିନ୍ଦଗି ଆଜି ସବୁକର ଖୁସିନେ କଟୁ ଆର୍ ସମସ୍ତଙ୍କର ଘର ଉଜାଲା ରହୁ ବୋଲି ମୋର ଆଶା ଅଛି। ଆର୍ ସମସ୍ତେ ମୁଇଁ ରିକ୍ୱେଷ୍ଟ କରୁଛେଁ ଆପଣମାନକେ, ଯାହାର ଯାହାର ଘରେ ଛୁଆ ପିଲା ଅଛନ୍, ସେମାନେ ଟିକେ ସାବଧାନୀ ନେ ତମର ଯେତେ ମାନେ ଫଟକରା ଯେନ୍ଟା କରବାର ଅଛି କରବେ, ସାବଧାନୀ ନେ ଦେଖି ଚାହିଁକରି ସବୁ କାମ କରବେ, ଏଇଟା ମୋର ରିକ୍ୱେଷ୍ଟ। ଆର୍ ଆପଣମାନକେ ସମସ୍ତଙ୍କୁ ମୋର ତରଫନୁ ହ୍ୟାପି ଦୀପାବଲି। ଆଉ ଆଜି ଆମେ ମନ୍ଦିର ଯାଉଛୁଁ, ଆରୁ ଆପଣମାନକେ ମୁଇଁ ସେ ମନ୍ଦିରର ଫୁଟେଜ ଦେଖାମି। ଆରୁ ମାନେ ଗୋସାଇଁ ମନ୍ଦିରକେ ଆମେ ଯାଉଛୁଁ ଆଜି। ପ୍ଲିଜ୍ ଟିକେ ୱେଟ୍ କରବାକେ ପଡ଼ବା ଆପଣମାନେ। ଚଲୋ ଫ୍ରେଣ୍ଡସ୍, ଆଜି ଆମେ ଆସିଗନୁ ଏଠି ବସ୍ ନୁ ଉତରି କରି। ଏଠି 3 କିଲୋମିଟର ଦୂର ଚାଲି ଚାଲି ଯିବାକେ ପଡ଼ବା ମନ୍ଦିରକେ। ଚାଲ ମନ୍ଦିର ଯିମା। ଆମେ ମନ୍ଦିରକେ ପହଞ୍ଚି ଗନୁ ନା, ଏଛେନ୍ ଚାଲ ଭିତରକେ ଯିମା, ଭିତରେ ଯେନ୍ତା ପୂଜା ପାଠ ହେସି, କାଣା ହେସି, ସବୁ ଦେଖାମା। ମା, ଚାଲ। மாலை 120 இன்னைக்கு. அது சின்ன மாலையா அந்த ரேட் இன்னைக்கு. கொஞ்சம் தள்ளிக்கிறீங்களா? 10 ரூபாய்க்கு முன்னாடியே இருக்கும். 101, உங்களுக்கு ரெண்டு. அகர்பத்தி. ஆ. 150. 100? ଦିଅ ତ ସେ। ଚାଲ, ଏବେ ଆମେ ଯିମା। ଖାଇସାରିଲେ, ପ୍ରସାଦ ସରିଗଲା। ମତେ ମନ୍ଦିରର ପ୍ରସାଦ ଖାଇବାକେ ବହୁତ ଭଲ ଲାଗ୍ସି, ହେଥିଲାଗି ବି ଖାଇସି। ଆରୁ ସମସ୍ତଙ୍କୁ କହୁଛେ ମନ୍ଦିରର ପ୍ରସାଦ ଖାଇବାର କଥା। ଚାଲ, ଏବେ ଯିମା ଆମେ ବୁଲି ବୁଲାକା କରି ନା ମନ୍ଦିରରୁ। ଆମେ ବହୁତ ଦୂରକେ ପଲେଇ ଆସିନୁ ନ। ଏଛିନ୍ ଜଷ୍ଟ ମନ୍ଦିରରୁ ବାହାରିଛୁଁ। ତାପରେ ଟିକେ ଭୋକ୍ କଲାନ, ଟିକେ କାଣା ଖାଏମା, କାଣା ଖାଏମା, କାଣା ଖାଏମା ହୋ? ହୋଟେଲରେ ଅଛେ, ସେଟା ବନେଇଛେ, ସେଟା ଖାଏମା। ମୁଇଁ ତ ଖାଇମି ଇଡଲି। ଆଜି ମତେ ଇଡଲି ଖାଇବା ଲାଗି ବହୁତ ମନ ଲାଗୁଛେ। କାଁ କରି ନା ବହୁତ ଦିନ ହେଇଗଲାନ ଇଡଲି ନି ଖାଇବା। ତାପରେ ଯେ ସାଉଥ ଏରିଆର ମାନେ ଇଡଲି ଦୋସା ହିଁ ଫେମସ୍। ତ ଚାଲନ୍ ଯିମା ହୋଟେଲକେ ଆର୍ ଇଡଲି ଖାଇକରି ଆସ୍ମା। ଚାଲ, ଏବେ ହୋଟେଲକେ ପହଞ୍ଚି ଗଲୁନ। ଏଛେନ୍ ଅର୍ଡର ବି ଦେଇ ଦେଇଛୁ, ଗୁଟେ ପ୍ଲେଟ୍ ପୁରୀ, ତାପରେ ଇଡଲି ତ ନେଇନ କହିଲେ, ତାପରେ ଦୋସା ଅର୍ଡର କରିଦେଇଛୁ। ଚାଲ, ସେ ଆସିଲେ ଖାଇମା। ଦେଖ, ଏଛେନ୍ ଦୋସା ଆସିଗଲା, ଏଛେନ୍ ଖାଇମୁ ଆମେ। କେତେ ବଢ଼ିଆ ଷ୍ଟାଇଲର ଥି ଦେଖ ଆନିକରି ରଖିଛନ୍, କେତେ ବଢ଼ିଆ ସୁନ୍ଦର ସଜେଇ କରି। ତାପରେ ଏଟା କାଣା ଅଛେ, ସମ୍ବର ଆର୍ ତାପରେ ନଡ଼ିଆର ଚଟନି। ଚାଲ, ଏଛେନ୍ ଖାଇବାର୍ ଲାଗି ଯିମା। ବହୁତ ବଢ଼ିଆ ଲାଗୁଛେ, ବହୁତ ଟେଷ୍ଟି ଅଛେ। ଦୋସା ବି ବହୁତ ଭଲ ଲାଗୁଛେ। ତାପରେ ଏଟା ସମ୍ବର।